ହ୍ୟାଲୋ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ତ ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ଆଜି ଷ୍ଟାର୍ଟ କର୍ମା ଚାଲ ଆଉ ଗୁଟେ ନ୍ୟୁ ବ୍ଲଗ୍। ମୋର୍ ଭାଇ ଭୁଜା ଇଏ କରୁଛନ୍, ଆଉ ଗୁଟେ ଭାଇ ଲେସୁନ୍ ଛିଲୁଛନ୍, ଆଉ ଗୋଲୁ ଶୁଇକରି ଫୋନ୍ ଦେଖୁଛନ୍। ମୋର୍ ଭାଇକେ ଦେଖ କେନ୍ତା ବନଉଛନ୍ ଯେ ଖାଇମୁ ବୋଲି। ଆଉ ଗୁଟେ ଭାଇ ଯାଇଛନ୍ ମାର୍କେଟ୍। ତ ଆମେ ଅଛୁଁ ଏବେ ଚାର୍ ଜଣ୍ ଘରେ। ଆଜି ବୁଧବାର୍ ଛୁଟି ତ, ସେଥିର୍ ଲାଗି ମୋର୍ ଉଠବାର୍ଟା ଲେଟ୍ ହେଇଗଲା ଟିକେ, ସେଥିର୍ ଲାଗି ମୋର୍ ଭାଇ ବନଉଛନ୍। ଆଜି କିଛି ନାଇଁ ବନଉନ ନାସ୍ତା, ଇଟା ଭୁଜା ମିକ୍ସଚର୍ ସବୁ ମିଶେଇ କରି ଖାଇ ଖୁଆ ଦେମୁ। ତ ଇଟା ସବୁ ମିଶଉଛନ୍ ବେଲେ ଖାଇମୁ ଆଉ। ତ ଭୁଜା ହେଇଗଲା ରେଡ଼ି, ଆମେ ଏବେ ବସ୍ନୁ ଖାଇବାର୍ ଲାଗି ଚାରି ଜଣ। ଆଉ ଗୁଟେ ଭାଇ ମାର୍କେଟ୍ ଯାଇଛେ, ତ ତାହାକେ ବେଶୀ ମିସ୍ କରୁଛୁଁ, ସେ ସେଇଥିଲେ ବହୁତ ଆର୍ ଭଲ୍ ଲାଗିଥିତା ବୋଲି। ହେଲେ ସେ ନାଇନ, ଯାଇଛେ ମାର୍କେଟ୍, ସେ ତ ଖାଇକରି ଆସ୍ବା। ସୋ ଆମେ ଚାରି ଜଣ ଖାଉଛୁଁ। ଭାଇମାନେ ଆମକୁ ବେଶୀ ଦେଇ ଦେଇଥିଲେ, ସେଥିର୍ଲାଗି ସେମାନକେ ଆଉ ଟିକେ ଦେଇ ଦଉଛୁଁ, ଖ ବୋଲି କରି। ଫିର୍ ଆମେ ଏବେ ଖାଖୁ କର୍ମୁ, ଫିର୍ ତାପରେ କାମ୍ ଷ୍ଟାର୍ଟ କର୍ମୁ। ମୋର୍ ଭାଇ ଇଟା ପିଆଜ୍ କାଟୁଛେ ମସଲା ଗ୍ରାଇଣ୍ଡିଙ୍ଗ କରବାର୍ ଲାଗି। ତ ଇଟା ଯାହାର୍ କାମରେ ସିଏ ଲାଗି ପଡ଼ିଛନ୍। ମୁଁ କପଡ଼ା ମାନେ ସବୁ ଘଡ଼ି କରି କରି ରଖୁଛେଁ। ଆଉ ଗୁଟେ ଭାଇ ପାଣି କାଢୁଛନ୍, ଆଉ ଗୁଟେ ଭାଇ ଫୋନ୍ ଦେଖୁଛନ୍। ଦେଖୁନ୍, ଭାଇ ମସଲା ଗ୍ରାଇଣ୍ଡିଙ୍ଗ କଲେ। ଆଉ ମୋର୍ ହେଇଗଲା ଭାତ୍, ମୁଇଁ ଭାତ୍ ଗାଲୁଛେଁ ଇଟା। ତ ଏଇଟା ମୋର୍ ଭାଇମାନେ ଗେମ୍ ଖେଲୁଛନ୍। ମତେ କାମରେ ସାହାଯ୍ୟ କଲେ, ଫିର୍ ବସଲେ ଆଉ ଗେମ୍ ଖେଲୁଛନ୍। ଘରେ ଥିଲେ ମାନେ ମୋର୍ କାମ୍ ସବୁ କରି ଲାଗିବେ। ଡ୍ୟୁଟିରେ ଥିଲେ ବି କରସନ୍। ଗୁଟେ କଲ୍ କଲି ବେଲେ ଆସବେ ସିଧା, ଜାଣା ବି କରି ଲାଗିବେ। ଏଇଟା ବସିଛନ୍ ଆଉ ମୁଇଁ ରନ୍ଧାରନ୍ଧି କରୁଛେଁ। ହେଇଗଲା ଆମର୍ ମଟନ୍। ଇ ଦେଖ ଆମର୍ ଗୁତୁକେ କେନ୍ତା ଚୁପଚାପ୍ ଶୁଇଛେ। ତ ଏଇଟା ଗୋଲୁ ବାହାରିଲେ ଅଫିସ୍କେ। ମୁଇଁ ରାନ୍ଧି ରୁନ୍ଧା ସାରଲି ବେଲେ ଏଇଟା ମଟନ୍ ରାନ୍ଧିଥିଲି ବେଲେ ଧରିକରି ଯାଉଛନ୍ ଅଫିସ୍ରେ, ସମସ୍ତେ ମିଶିକରି ଖାଇବେ। ଭାଇମାନେ, ସାର୍ମାନେ ସବୁ ମିଶିକରି ଖାଇବେ ଏଇଟା। ତ ଗୋଲୁ ଗଲେ ଅଫିସ୍କେ, ସେନ ସେ ଖାଇବେ। ଆଉ ଆମେ ଏଇଟା ଚାରି ଭାଇ ଭଉଣୀ ବସ୍ନୁ ଆର୍ କଥା ଲାଗି ଲାଗି ଖାଉଛୁଁ। ଆଗ୍କେ ହୋଲି ଆସୁଛେ ନା, ତ ହୋଲିର ବିଷୟନ କଥା ଲାଗି ଲାଗି ହସୁଛୁଁ। ଗଲା ବର୍ଷ କିଏ କାହାକେ କେତେ ମଖେଇଥିଲେ, କେତେବେଲେ ମଖେଇଥିଲେ ବୋଲି କଥା ହଉଛୁଁ। ଗଲା ବର୍ଷ ପୁରା 3 ଦିନ୍ ଖେଲ୍ନୁ ବୋଲି ଏଇଟା ମୋର୍ ଭାଇ କହୁଛେ। ତ ଏଇଟା କଥା ହଉଛୁଁ ଆଉ ହେନ୍ତା ଚାଲିଛେ ଆଉ। ତ ଏଇଟା ମୁଇଁ ଆପଣମାନଙ୍କୁ ରାନ୍ଧବାର୍ଟା ଦେଖେଇ ନାଇଁ ପାରିନ, ଡାଲି ଆଉ ସୋୟାବିନ୍ ବଡ଼ି ବନେଇଥିଲି। ମୋର୍ ଭାଇମାନେ ବି ମଟନ୍ ନି ଖାନ୍ କି ମୁଇଁ ନି ଖାଏଁ, ତ ଆମେ ଡାଲି ଆଉ ସୋୟାବିନ୍ ବଡ଼ି ଖାଉଛୁଁ ବସିକରି ଏଇଟା। ହ୍ୟାଲୋ, ଗୁଡ୍ ଇଭିନିଂ। ଏବେ ହେଇଗଲାନ ସନ୍ଧ୍ୟା ଟାଇମ୍, ଆଉ ଗୋଲୁ ଯାଇଥିଲେ ଅଫିସ୍, ଅଫିସ୍ରୁ କରି କେନ୍ କେନ୍ ଆଡ଼େ ବୁଲି କରି ଏବେ ଆସ୍ଲେ, ଆଉ ମୋର୍ ଲାଗି କାଣା ଆନିଛନ୍ ଦେଖେଇ ଦଉଛେ ରୁହ। କାଣା ଆନିଛନ୍ ଦେଖେଇ ଦଉଛେ। ମୋର୍ ଲାଗି ଚାର୍ଜର, ମାନେ ମୋର୍ ଚାର୍ଜର ଖରାପ ହେଇଯାଇଥିଲା ତ ଚାର୍ଜରଟେ ଆନିଦେଲେ। Thank you Golu. Welcome. ଇଏ ଦେଖ ମୋର୍ ଭାଇମାନେ କେନ୍ତା କରି ଆସୁଛନ୍, ଧୀରେ ଧୀରେ କଲେ କଲେ କରି ଆସୁଛନ୍ ଦି ଜଣ। Welcome, good evening ପିଲେ। ଏଟା ହେଲା ଆମର୍ ଗୋଶାଲା। ଏନେ ଆମେ ଗାଈମାନେ ରଖମୁ ବୋଲିକରି ରଖା ହେଇଛେ। ଆମେ ନାଇଁ, ସେ କମ୍ପାନୀନେ ରଖମୁ ବୋଲି ରଖା ହେଇଛେ, ବଟ୍ ଗାଈ ନାଇଁ ରଖବାର୍, କେବେ ରଖବେ ଯେ ନାଇଁ ଜାନେ। ଆଉ ଇଏ ଦେଖ ଆମର୍ ଲେସୁନ୍ ଚାଷ୍। ସତେ କି ଆମର୍ଟା ଏନ୍ତା ମୁଇଁ କହୁଛେଁ ନା। ଆଉ ଇଏ ହେଲା ମୋର୍ ଭାଇ, ଓମ୍ ଭାଇ, ଯେ କି ମୋବାଇଲ୍ ଖେଲୁଛେ ଆସ୍ଲାରୁ। ନି ଆସ୍ବାର୍। ଆଉ ଇଟା ହେଲା ଆମର୍ କଲୋନୀ, ମାନେ ଆମର୍ ଫ୍ୟାମିଲି କ୍ୱାର୍ଟର ମାନେ ଅଛେ ଏଟା ସବୁ। ଇଏ ହେଲା ଆମର୍ଟା, ମୋର୍ ଭାଇ ଭିତରେ ଅଛନ୍। ଆଉ ଆମର୍ ପାଖେ ପ୍ରିୟା ସିଷ୍ଟର, ଫିର୍ ଆମର୍ ସାନ ଘରେ, ଫିର୍ ଗୁଟେ ରୁମ୍ ଖାଲି ଅଛେ, ଫିର୍ ଆଉ ଗୁଟେ ରୁମ୍ ନେ ଗୁଟେ ଦିଦି ଘରେ ରହେସନ୍। ତ ଏଇଟା ଆମେ ବସିଛୁ ତିନ୍ ଭାଇ ଭଉଣୀ, ଟିକେ ପବନ ଲାଗୁଛେ, ଇଭିନିଂ ନେ ବସଲେ ଟିକେ ଭଲ୍ ଲାଗ୍ସି। ତ ବାହାର ଭ୍ୟୁ ବି ଭଲ୍ ଅଛେ, ତ ବସିଛୁ ଏଇଟା। ଏଇଟା ଦେଖ ଷ୍ଟିକର ମୋର୍ ଭାଇ ମାନେ ଲଟକେଇ ଦେଇଛନ୍ ବାର ଦ୍ୱାରେ। ଏଇଟା ଦେଖ, ଆମର୍ ଗୋଲୁ ବାହାରିଲେ, ଚାଲଲେ ବୁଲି। କାହିଁ ଯାଉଛ ହୋ? ଆଉ ଗୋଟେ କମ୍ପାନୀ। ओके, ध्यान से। ହଁ। To two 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 two. ଏଇଟା ଦେଖ, ମୋର୍ ଭାଇ ମାନେ ବସିକରି ଫୋନ୍ ଖେଲୁଛନ୍। ଇ କମ୍ପାନୀ ନେ ଆଉ ଗୁଟେ ସେ ସାର୍ଟେ ଅଛନ୍ କି ନି, ଯାଉଛନ୍। ଆଜି ଅଛେ ଛୁଟି ଆମର୍ କମ୍ପାନୀ। ସଭେ ଦେଖ ବୁଲୁଛନ୍, ଗୁଟେ ଗୁଟେ ଦୁଇଟା। ଗୋଲୁ ପଲେଇଲେ ଅଫିସ୍କେ, ଅଫିସ୍ରୁ କରି ଯିବେ ଆଉ ଗୁଟେ କମ୍ପାନୀକେ। ଇଏ ଦେଖ ଆମର୍ କମ୍ପାନୀ, ଇଏ ଦେଖ ଇଭିନିଂ ଟାଇମ୍ ନା ଏନ୍ତା ଦିଶୁଛେ। ଏଛେନ୍ ଟାଇମ୍ ହେଇଗଲାନ, କେତେ ବାଜଲାନ ଭାଇ? କେତେ ଟାଇମ୍ ହେଲାନ ଭାଇ? 7 ବାଜଲାନ। ଦେଖ, 7 ବାଜଲାନ। ଆମର୍ ଇନେ ଆମର୍ ପଙ୍ଖା ବି ନାଇଁ ଘୁରବାର୍। ଇଏ ଦେଖ, ଦିଦି ଗୁଟେ ବୁଲୁଛନ୍ ତାକର୍ ଝିଅକେ ଧରି କରି। ହେଁ? କିଏ ହେଇଥିବ? ଦେଖ, ଇଭିନିଂ ଟାଇମ୍ ପରେ ମୁଇଁ ଖାଲି ଖେତ୍ ଦେଖାସି। ତ ଏଇଟା ଅଫିସ୍ ନ ସମସ୍ତେ ମାଛ୍ ଖାଇବାର୍ ଲାଗି ଚାହୁଁଛନ୍, ତ ମାଛ୍ ଆନିଛନ୍, ତ ଏଇଟା ଆମେ ଧୁଇ ଯାଉଛୁଁ, ବନାମୁ। ମୁଇଁ ଧୁଇ ହେତେ ନାଇଁ ଜାନୁ, ଫିର୍ ବି ଧୁଇମି, ଯାଉଛେ ମାଛ୍ ଧୁଇ। ଚାଲ ହେଇଯିମା ମାଛ୍ ଧୁଇ। ଚାଲ ସୁଟିଂ କର। କଣ ଭାଇ, ତୁ ଘରେ ଥା। ହଁ। ତ ଫିର୍ ସେ ଷ୍ଟାର୍ଟ ହେଲା ଆମର୍ ଲେସୁନ୍ ଛିଲବାଟା। ଆମେ ଭାଇ ବହେନ୍ ଖାଲି ଲେସୁନ୍ ଛିଲୁଥିମୁ ନା। ଏଟା ଆଉ ଥରେ ଷ୍ଟାର୍ଟ କନୁ ଲେସୁନ୍ ଛିଲବାର୍ କାମ୍। ଦେଖୁନ୍। ତ ଏଇଟା ଦେଖ, ମୋର୍ ଦୁଇଟା ଭାଇ ଫୋନ୍ ଦେଖୁଛନ୍। ସମସ୍ତେ ଦେଖିଛ, ଫିର୍ ବି ଦେଖେଇ ଦେଉଛେଁ। ଏଇଟା ଆଉ ଗୁଟେ ମୋର୍ ଭାଇ, ଦେବ୍ ଭାଇ। ତ ଫିର୍ ସେ ଷ୍ଟାର୍ଟ ହେଲା ଆମର୍ ରାନ୍ଧବାର୍ଟା, ମାଛ ଛାନୁଛେଁ। ମାଛ ଛାନି ସାରଲି, ଫିର୍ ଇଟା ମୁଇଁ ରାନ୍ଧବାର୍ ଲାଗି ମସଲା କଷୁଛେଁ। ଦେଖୁନ୍, ହେଇଗଲା ଆମର୍ ମାଛ। ଇଏ ଦେଖ, ଆମର୍ ଭାଇ ମାନେ ଅଫିସ୍କେ ସଭେ ଯାଉଛନ୍। ତତୁଛେ ବାବୁ, ଦେଖ। ଆଜିର ବାହାରର ଭ୍ୟୁ। ଧ୍ୟାନ ସେ ଯିବୁ, କେତେଲେ ପଡ଼ିଯିବ ବି। ତ ମୁଇଁ ମାଛ ରାନ୍ଧି ସାରଲି, ଆଉ ଏଇଟା ମୋର୍ ଭାଇମାନେ ଅଫିସ୍କେ ନେଇ ଦଉଛନ୍, ମାନେ ଭାଇମାନେ ଖାଇବେ ବୋଲି ସାର୍ମାନଙ୍କୁ। ଦେଖୁନ୍ ଆମର୍ କମ୍ପାନୀ। ତ ମୁଇଁ ଅଣ୍ଡା ରାନ୍ଧବାର୍ଟା ନି ଦେଖେଇ ପାରିନ। ତ ମୁଇଁ ରାନ୍ଧି ସାରଲି, ଫିର୍ ଆମେ ଭାଇ ବହେନ୍ ମିଶିକରି ଖାଉଛୁଁ। ଗୋଲୁ ତ ନି ଖାଇନ ଆମର୍ ସାଙ୍ଗେ, ବେଲେ ଏଇଟା ଆମେ ଭାଇ ବହେନ୍ ସଭେ ମିଶିକରି ଖାଉଛୁଁ ଅଣ୍ଡୁ। ତ ଏଇଟା ମୋର୍ ଭାଇମାନେ ଖାଇ ଖୁଆ ସାରଲେ, ଫିର୍ ଏଇଟା ଯିବାର୍ ଲାଗି ବାହାରିଲେନ। ତ ଏଇଟା ମୁଇଁ କହୁଛେଁ କି କହିଦିଅ ପିଲେ ଗୁଡ୍ ନାଇଟ୍ ବୋଲି। ତ ଏଇଟା ଦେଖବ କହିବେ, ଗୁଡ୍ ନାଇଟ୍ କହିଲେ। ଏଇନା ଗୀତ ବାଜୁଥିଲା ତ ସେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ତ ମୋର୍ ଭାଇମାନେ ବି ଘରକୁ ଯାଉଛନ୍ ନ, ଆଉ ଭିଡ଼ିଓ ବି ମୁଇଁ ଏତେ ଯାଏ କରମି ନ, ଆଉ କାଣା ଭୁଲ୍ ଥିବା ବେଲେ ମାଫ୍ କରବେ, ଆଉ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କରବେ।